ହେଲୋ, ସମସ୍ତଙ୍କେ ଜୁହାର। ଆଉ ମୁଇଁ ବି ପନ୍ତି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି। ଆଉ କେନ୍ତା ଅଛ ସଭେ? ଆଶା କରୁଛେଁ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ତ ଏଖେନ୍ ମୋର୍ ବ୍ଲଗ୍ ଷ୍ଟାର୍ଟ କରୁଛେଁ। ଚଲୋ ଦେଖଉଛେଁ ମୋର୍ ବ୍ଲଗ୍ ଥି କିଛିଟା ଆମର୍ ବାରି କାଁ କାଁଟା ଅଛି, ଆଉ ମୁଇଁ କେନ୍ଠାନେ ଭିଡିଓ ବନାସି, ତ ସେ ଫୁଲ୍ ଦେଖଉଛେଁ। ତ ଇଟା ଦେଖ, ଇ ମନ୍ଦାର ଫୁଲ୍ ଏ। ତ ଇଠାନେ ମୁଇଁ ଭିଡିଓ ବନାସି, କେତେ ଫୁଲ୍ ଫୁଟ୍ସି, ଅଧା ନେଇଗଲେନ ପୂଜା କରବାର୍ କେ। ତ ଇଟା ଆମର୍ ବାଏରେ ଦେଖ, ଇଦି ଚମ୍ପା କଡ଼ି ଫୁଲ୍ ଅଛେ, ସେ ହେଦି ବି ଅଛେ, ହେଟା ସେ ପୁଆର ସେଦି। ଆଉ ଇଦି ଇଟା ଅଛେ, ଆଦି ପଣସ ଗଛ୍ ଆଉ ଲେମ୍ବୁ ଗଛ୍ ଅଛେ। ଆଉ ଇଟା ଆମର୍ ଆମ୍ ଗଛ୍ ଏ। ଆଉ ଇଟା ଦେଖ, କେତେ ଫୁଲ୍ ଫୁଟିଛେ ଭାଉଁରେ ପୁରା ସବୁଆଡ଼େ। ତ ମୁଇଁ ଇନେ ଭିଡିଓ ବନାସି, ଦେଖବ। ଆଉ ଇଟା ଗୁଟେ ଆମର୍ ଆମ୍ ଗଛ୍ ଏ, ଇଟା ଅମୃତଭଣ୍ଡା ଗଛ୍ ଏ। ତ ଆମର୍ ବାଏର୍ ଥି ଦେଖ, ଇଟା ଶାଗ୍ ହେଇଛେ, ଚାର୍ ପତ୍ରି ଶାଗ୍, ଆଉ ଇଟା ଗୁରୁ ଶାଗ୍ କି କାଁ କହେସନ୍, ଇଦି ମାଖନ୍ ଶାଗ୍ ହେଇଛେ ଇଟା। ତ ଇଟା ଦେଖ ଲେମ୍ବୁ ଗଛ୍, ଆଉ ଇଟା ମୟା ଗଛ୍, କେତେ ଫଲିଛେ ଦେଖ ଇଥି। ତ ଏଠାନେ ଗୁଟେ ପାନ୍ ପତର୍ ଗଛ୍ ଅଛି, ଲହ। ତ ଇଟା ଚଲୋ ଇଦି ଦେଖଉଛେଁ, କାଁ କାଁ ଶାଗ୍ ହେଇଛେ ଯେ ଆମର୍ ବାରି। ଇଟା ଗୁରୁ ଶାଗ୍ ଦେଖ, ଆଉ ଇଟା ମାଖନ୍ ଶାଗ୍ ଏ। ତ ଏଥର ଖରା ହଉଛେ ତ କିଛି ନି ହେ ଯୋଗୁଁ, ବର୍ଷା ନି ହେବାର୍ ବେଲେ ମରିଯିବା କହିକିନା। ନି ତ ବାରି କେତେ ଶାଗ୍ ତୁନ୍ ଯୋଗାସୁଁ। ଇଟା ଗୁରୁ ଶାଗ୍ ଦେଖ, ମୁଇଁ ଇଟା ରାନ୍ଧବି ଯେ ତୁଲୁଛେଁ, ଆମର୍ କୁଆଁ ଇଟା ମେଲା ଏ ବେଲେ ଇଟା ଢାପି ଦେଇଛୁଁ। ଭାଉଁରେ ପୁରା ଏନ୍ତା ଢାପି ଦେଇଛୁଁ, ଛୁଆ ଗୁରା ଇଦି ଆସ୍ବେ କହିକିନା। ତ ଇଟା ଦେଖ, ଆମର୍ ବାଏର୍ ଏନ୍ତା ଅଛି। ଆଉ ଇଟା ଆମର୍ ପୁଆଲ୍ ଏ। ଆଉ ଏଠାନେ ମୁଇଁ କରେଇ ବସେଇଛେଁ ଇଟା, ଏଖେନ୍ ସୋୟାବିନ୍ ବରି ଆଉ ଆଲୁ କରିକିନା ରାନ୍ଧବି। ଇଟା ମସଲାକେ ବାଟିଛେଁ। ଏଠାନେ ଶିଙ୍ଗା ପତର୍, ତେଲ୍ ଦେଇକିନା ମସଲାକେ ଦେଇଦେଲିନ। ଏଖେନ୍ ଇଟା ହଲ୍ଦି ମସଲା ଗୁରା ଦେଇଦେବି, ଗୁଣା ଗୁରା, ଆଉ ନୁନ୍ ବି ଦେଇଦେବି। ଇଟା ଟିକେ ଘାଣ୍ଟି ଦଉଛେଁ। ଇଟା ହଲ୍ଦି ଦଉଛେଁ ଏଖେନ୍, ସବୁ ଗୁଣା ଗୁରାକେ ଦେଇଦେବି ଇଟା। ତ ଏଖେନ୍ ତରକାରୀ ହେଇଗଲା ବେଲେ ଇଟା ଶାଗ୍ ରାନ୍ଧବି। ତ ତେଲ୍ ଦଉଛେଁ ଇଟା, ଆଉ ମିର୍ଚା ଦୁଇଟା ଖୁଟିକିନା ଦେଇଦେବି ଇଥି। ତ ଦେଖ, ମୋର୍ ନିଆଁ କେତେ ଆଁଟେ ଜଲୁଛେ ଯେ। ତ ଇଟା ଯୁଡ଼େ କଞ୍ଚା ମିର୍ଚା ଦେଇଦେଲି, ଆଉ ଏଖେନ୍ ପିଆଜ୍ ଯୁଡ଼େ କାଟିକିନା ରଖିଛେଁ, ତ ସେଟାକେ ଦେଇଦେବି ଆଉ ଭାଜିଦେବି। ତ ପିଆଜ୍ ରିଖିଦେଲି ଏଖେନ୍, ଆଉ ଇଟା ଭାଜିଦେବି। ତ ଆମଦି ଖରା ବହୁତ ଦଉଛେ, ଗରମ ବି ବହୁତ ଲାଗୁଛେ। ମୁଇଁ ତ ସକାଳୁ ଗାଧି ପକେଇଛେଁ ଯେ ରାନ୍ଧବାର୍ କେ ବି ମହାନ୍ କଡ଼ା, ଫେର୍ ଚାପେ ଗାଧତି ଲେଖେ ଲାଗି ଯାଉଛେ ପୁରା। ତ ବହୁତ ଖରା ଦଉଛେ, ବର୍ଷା ବି ନି ହେବାର୍ ଭଲସେ। ତ ଇଟା ଶାଗ୍ ଧୁଇକିନା ରଖିଥିଲି ମୁଇଁ, ଆମର୍ ବାରିଟା ତୁଲିଥିଲି ଆଉ। ତ ଖରାଥି ଜାଣେ ଜୁଗାଲେ ବି ମରି ଯାଉଛେ, ଭଲ୍ ନି ହେବାର୍। ଆଉ ଇଟା ମୋର୍ ବଡ଼୍ ବେଟି ଏ ଦେଖ, ଡାଲିମ୍ ଖାଉଛେ ଇଟା। ତ ପନକିକେ କେନ୍ତା ପକେଇଦେଲା, ଆଉ ହେଟା ରଖିଦେ କହେଲି ବେଲେ। ତ ଇଟା ଶାଗ୍କେ ଟିକେ ଘାଣ୍ଟି ଦେସି ଆଉ ଟିକେ ଡାବି ଦେବି, ସିଝବା। ପଛେ ନୁନ୍ ଦେବି, ଏଖେନ୍ ନି ଦିଏ। ତ ଏଖେନ୍ ଡାବି ଦେଲି ଇଟା। ତ ଏଖେନ୍ ଇଟା ସିଝିଗଲା ଟିକେ ବେଲେ ନୁନ୍ ଟିକେ ଦେଇକିନା ଇଟା ଭଲସେ ଇଏ କରିଦେବି। ନି କାଟି ବେଲେ ହେଥିର୍ ଲାଗି ଟିକେ ଲମା ଲମା ଅଛେ। ତ ଇଟା ସିଝିଗଲା ବେଲେ କେଞ୍ଚି ଦେଲେ ହେଇଯିବା। ତ ଇଟା ହେଇ ଆସଲାନ। ଇଟା ଘାଣ୍ଟି ଦଉଛେଁ ଫେର୍। ତ କେଚି ଦଉଛେଁ ସବୁଦି ଟିକେ, ନି କାଟିବେ, ଲମା ଲମା ଅଛେ ନ। ତ ମୋର୍ ନିଆଁ ବି ଦେଖ କେନ୍ତା ଜଲୁଛେ। ଆଉ ଇଟା ଘର୍ ଦୁଆର୍ କେତେ ଅବସ୍ଥା କରିଦେଇଛନ୍ ଛୁଆଗୁରା, ତ ବନ୍ଧାବି ଇଟା ଭାଉଁରେ। ତ ଏଖେନ୍ ମୁଇଁ ବନ୍ଧଉଛେଁ। ଆଉ ଇନୁ ମୋର୍ ବ୍ଲଗ୍କେ ଏଣ୍ଡ କରୁଛେଁ। ଫେର୍ ଗୁଟେ ନେଇକିନା ଆସ୍ବି ନେକ୍ସଟ ନୂଆ ବ୍ଲଗ୍।